ଜୁହାର, ଜୟ ଜଗନ୍ନାଥ। ଆପଣମାନକେ ସ୍ୱାଗତ ଗୁଟେ ଅଲଗା ଭିଡିଓକେ। ଆଉ ଇଟା ସେ ଦିନର ଭିଡିଓ ଏ, ଯେନ୍ ଦିନ ଗୁରୁକର୍ଣ୍ଣ କରିଥିଲୁ, ମାନେ ତାର ରାତିର ଭିଡିଓଟେ। ଆମେ ଇଟା ଶୁଇଛୁଁ, ଝୁମରା ଏଖେନ୍ ଯାକ ନୁହେଁ ଲାଗେ ତାଲି, 11:30, 12 ବଜବା। ଆମେ କିଛି ଖାଇ ନି ପାରୁ, ପାଗଲ ହେଇଯିମୁ। ହ୍ୟାଲୋ ଗାଇସ୍, କାଲକା ଭଲ୍ ଭୁଜି ଅଛେ। ଚାର୍ ଗୁଡ଼ିଆ ଭୁଜି। ଚାର୍ ଗୁଡ଼ିଆ ଭୁଜି। ଚାର୍ ଗୁଡ଼ିଆ, ଦୁଇ ଗୁଡ଼ିଆ, ସବୁ ଗୁଡ଼ିଆ ଅଛେ। ବୋଇଲେ ଆମେ ଇଟା ରାତି ଶୁଇଛୁଁ, ଫେର୍ ସକାଲେ ଉଠମୁ। ହେଲେ କଥା ଲାଗ୍ମା। ଚନା ଝୁଲ ଖାଏମୁ ଆଉ। ଆଉ ସେନୁ ଶିକାର ଭାତ। ଚାର୍ ଗୁଡ଼ିଆ ଖାଏମୁ। କାଲ୍ ଭଲ୍ କରି ଘିଚମୁ କହ। ଦାନ୍ତ ଗୁରାକେ ନିଶିଥିବ। ଚାର୍ ଗୁଡ଼ିଆ ଯେ ଖାଏବା ନା, ତାର୍ ପେଟେ ବହୁତ ଜୋର ସେ କି ଚୁପ୍। ବୋଇଲେ ଆମେ ଶୁଇସୁଁ ତାନେ ନାଇଁ, good night. Good night guys. ବହୁତ ଥକି ବହୁତ ଥକି ଯାଇଛନ୍ ଗାଏଜ୍ କା ସଭେ। ହଁ। ବୁତା କରି ଦେଇଛନ୍ ଯେ, କରି ଦେଇଛନ୍ ଯେ ଗଲା। ବୋଇଲେ କାଲ୍ ଫେର୍ ବୁତା କରି ଲାଗବା। କାଲ୍ ତ କେତନି କେତେ ଲୋକ୍ ଆଏବେ ଖାଇକା ଯେ। ତ ସକାଲ ପାହେଲେ ଆପଣମାନକେ ଦେଖଉଛେଁ, ସକାଲେ ଫେର୍ ଆମେ କାଁ କାଣା କରମୁ, ନାସ୍ତା ପୁତର କାଣା ବନା ହେବା ଯେ, ଆମେ ଏଖନୁ ଡିସାଇଡ୍ କରିଦେଇଛୁଁ, ଲେକିନ୍ ଆପଣମାନେ କାଲ୍ ଜାନିପାରବେ କାଣା ବନା ହେବା ଯେ। ରହୁଛୁଁ, ଗୁଡ୍ ନାଇଟ୍, ଦେଖା ହେମା କାଲ୍ ସକାଲେ। ଏଟା ସକାଲର୍ ନାସ୍ତା ଲାଗି ପୁରୀ ଆଉ ତରକାରୀ ବନା ହଉଛେ। ଆଉ କୁନୁଆ ମାନେ ବି ଅଛନ୍, ଆଉ ଆମର୍ ଗୁରୁ ବାପା ବି ଅଛନ୍, ଆଉ ଆମର୍ ତ ଗୁଟେ ପୁରା ଜଏଣ୍ଟ ଫ୍ୟାମିଲି ଏ, ବହୁତ ବିଗ୍ ଫ୍ୟାମିଲି ଏ, ତ ବହୁତ ବନେଇ ଲାଗ୍ବା। ଛାଡ଼ିକିରି ପଲେଇ କାଲି 3ଟା ବରାତି ଲାଗ୍ବା। ଆମର କଥା ତ ଟିକେ ନାଇଁ କାଟେ। ଭୂମି କେଞ୍ଚୁଛନ୍ତି ଅଟା। ଅସୁବିଧା ହେଲେ ଆମେ ମାରି ବସୁ। ପଥର କରବାକୁ ବାନ୍ଧି ସରଲା। କାଣା ପଥର କରବା? ଏ ପ୍ରିୟଙ୍କା, ଆ ତ ଘାଣ୍ଟି ଦେବୁ ଟିକେ ତରକାରୀ। ଭବାନୀ ଛାଡ଼ିକିରି ପଲେଇ। ତତେ ତ କହୁଛେଁ, ବ୍ରଶ କରିବୁ ଯା କହିକିନା। ହଁ, ତେଲିଆଟା ନାଇଁ ଖା, ଚୁଡ଼ା ଖାଇବୁ। ଚୁଡ଼ା ଖା। ହଁ, ଅଧା କାଣା? ଆଉ କେତେବେଲେ? 8 ବଜଲାନ। କେତେ ଥର ଡାକବ ରେ କହ ତ? ତମେ ଏତ୍କି ପୁଡ଼ି ଖାଇ ଦଉଛ ରେ। ପଛେ କରବି ତମେ ଟିକେ। ତମେ ଏତ୍କି ପୁଡ଼ି ଖାଇ ଦଉଛ। ଏତ୍କି ଖାଉଛ ରେ। ଏ ମୋର୍ ଚପଲ ବଢ଼ିଆ ଅଛି ରେ, ମୁଇଁ ନେଇଯାଉଛି। ହମର କାବ୍ୟା ଖାଉଛେ କି ନି ଗା? ତଳ ପୁଡ଼ି ତଲେ ପଡ଼ି। ମୋର୍ ଦଦା ଏଦି ଲାଗି ପାଗି କରି ନଡ଼ିଆ ଚତରଉଛନ୍, ମୋର୍ ବହୁ ଏଦି ଆଉଛନ୍, ଆଉ ଏଦି ମୋର୍ ବହ ଖାଉଛନ୍ ପୁରୀ। ଆଉ ଏଗିରା ପ୍ରସାଦ ଗାଁ ଥି ବୁଲାବାର୍ ଲାଗି। ମୋର୍ ବହ, ଭାଞ୍ଜି ବହ ପୁରୀ ଖାଉଛନ୍। ବହନ ଭାଞ୍ଜି ବହ ବୋଲେ। କାଏଲ୍ ଯେନ୍ କର୍ଣ୍ଣ ମନ୍ତ୍ର ହେଇଥିଲା କିନି, ସେ ପୂଜାର ଇଟା ପ୍ରସାଦ ଗେରାଏ, ଇଟା ପାଖର୍ ପଡ଼ୋଶୀ ମାନକେ ଦେଇଦେବେ। ଗାଁର ତ ସବକେ କୁହା ନି ଯାଇ କିନି, ନାହେଲେ ଗାଁ ଗୁଟା ବୁଲେଇ ଲାଗିଥିତା। ବୋଇଲେ ଇଟା ଚୁକନି ଥିକେ ବାଢ଼ି ଦଉଛନ୍ ସବୁ ଫଲମୂଲ, ନଡ଼ିଆ ଏଗେରା ସବୁ ଦେଇକିରି। ତାରପରେ ଲିପ୍ସା ଆଉ ପ୍ରାଚୀ କରି ନେବେ ଆଉ ଦେବେ, ଯାର୍ ଯାର୍ ଘରକେ କହିଛନ୍ ସେମାନକେ। ଦେଲି। ଇଏ ହେରା ସାଙ୍ଗେ ନି ଆସିବେ। ହଁ, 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 ସେ ସିଡି ବାଲା। ହେଇଗଲା। ହେଲା ରେ। ଚା ତପେ ତପେ, ଚା ତପେ ତପେ ଖାଇସୁ। ହେଲେ ଘର ଆସିବୁ। ଖଣ୍ଡେ ଖଣ୍ଡେ ଦେଇଦେମା। ଧର। ଶୁଖଲା ବଟଲା କରି କରି ଫିର୍ ସେନେ ରନ୍ଧା ବଢ଼ା ହଉଛେ, ସେନେକେ ଯିମୁ ଏଖେନ୍। ଇଟା ସବୁ ମାଜି ଧୋଇ କରି ହେଲେ ମୁଇଁ ହେଟା ବସିଥିମି ଖଟା ଜଗବି। ମୋର୍ ବହୁ ଆଇଲେ ଟିକେ ମାନେ। ଆଉ ଭାଇ ଦୁଇ ଚାରିଟା ଆସି ଆଇଲେ କଣ କଣ ଉଣ୍ଡି ଦେମି ଯେ ଶେଷରେ। ତାର୍ ପରେ ଭୂମି ଘରେ ଯେନ୍ ଲଟକା ଚିଟକା ଥିଲା, ସବୁ ମାଞ୍ଜି ଧୁଇ କରି ଆମେ ଗାଧି ଗୁଧା କରି, ଆମର୍ ଗୁରୁ ବାବା ଯିଏ ଥିଲେ ତାହାକେ ବି ଖାଇ ପିଇ କରି ସେମାନେ ତାଙ୍କର୍ ଘରକେ ପଲାଲେ। ବେଲେ ଆମେ ଇନେକେ ଆଏଲୁ ଆଉ ଇନେ ରନ୍ଧା ବଢ଼ା ତ ହଉଥିଲା, ଆସ୍ଲୁ ଆଉ ଖାଏଲୁ। ଆଉ ଇ ଭୁଜିଟା ଆଶିଷ୍ର ଏ, ଯେନ୍ ମୁକଲାଲେ କିନି ହେଥିର୍, ମାନେ ଗୁରୁକର୍ଣ୍ଣ ମନ୍ତ୍ର ନି ହେଇଥିଲେ କିନି ହେଇ ଦିନ ନ ଭୁଜିଟା ଦେଇ ଦେଇଥିତେ, ଲେକିନ୍ କାଣା କରବ, ପୂଜା ବି ହେଇଗଲା କିନି ହେଇ ଦିନ ନ ମୁକଲାବାର୍ କାମ୍ ହେଇଗଲା ସଖାଲେ, ଆଉ ସନ୍ଧ୍ୟା ବେଲେ ଗୁରୁକର୍ଣ୍ଣ ମନ୍ତ୍ର ହେଇଗଲା। ଛୁଆମାନେ ଫେର୍ କେଭେ ଛୁଟି ମିଲବା ଯେ କେ ଜାନେ କହେଲେ, ଆଉ ହେଥିର୍ ଲାଗି ଦିନ୍ ବାର୍ ଦେଖିକରି। ମୁଇଁ ଗଲା ଭିଡିଓରେ ବି ଆପଣମାନକେ କହିଥିଲି। ଇଟା ଡିଟେଲ୍ସ କାଁଜେ କହୁଛେଁ କହେଲେ, ଦେଖ, କିଛି ଲୋକ୍ ଅଛନ୍ ଯେ କିନି ନେଗେଟିଭ୍ ଭାବସନ୍ ଆଉ କିଛି ଲୋକ୍ ଅଛନ୍ ଯେ ପଜିଟିଭ୍ ଭାବସନ୍। ତ କହେବାର୍ ଆଘନୁ କି ଭାବବାର୍ ଆଘନୁ କାଁଜେ କ୍ଲିୟର୍ ନି କରିଦେବ? ଯେନ୍ ମାନେ ନୂଆ ଆସିଥିସନ୍, ହେମାନେ ଥୁଡ଼ି ନା ରହେବେ କେଁ। ବୋଇଲେ ଏଟା ଶନିବାର ଦିନ ନନଭେଜ୍ ଭୁଜି ରଖାଗଲା, ଆଉ ଜାତି ବନ୍ଧୁ ମାନେ ଯେନ୍ ଯେନ୍ ମାନେ କୁନୁଆ କୁନି ଆସିସନ୍, ସେମାନକେ ଦେବାର୍ ଲାଗି। ତ ଇଟା ବାହାର୍ ଆଡ଼େ ରନ୍ଧା ହେଇଥିଲା ମଟନ୍, ଆଉ ଭୂମି ଇଟା ଦେଖିକରି କହୁଥାଏ, ମଟନ୍ର ଚର୍ବି କାକେ କାକେ ପସନ୍ଦ, କମେଣ୍ଟ କରିକରି କହେବ କହିକରି କହୁଥିଲା। ଲେକିନ୍ ଇନେ ଗାନା ବାଜୁଥିଲା ବୋଇଲେ ମୁଇଁ ଟିକେ ତାର୍ ସାଉଣ୍ଡକେ ମ୍ୟୁଟ୍ କରିଦେଇଛେଁ, କପିରାଇଟ୍ କ୍ଲେମ୍ ଦେଇଦେସି କିନି ୟୁଟ୍ୟୁବ୍, ହେଥିର୍ ଲାଗି। ଆଉ ଇଟା ଦେଖୁନ୍, ଖିରି, ଟମାଟର ଖଟା, ବେସର ଦେଇକରି ବନେଇଛନ୍, ଆଉ ମିକ୍ସ ଭେଜ୍, ଯିଏ ନନଭେଜ୍ ନି ଖାଏ ତାର୍ ଲାଗି, ଆଉ ଦାଏଲ୍ ବନେଇଥିଲା। କାଟେ ଗୋ? ଚିକେନ୍ ଗୋ। ଚିକେନ୍ ଗୋ, ଏଟା ପାପଡ଼ ଗୋ। ଗାଇସ୍ ମାନେ, ଆମର୍ ରାତିର୍ ଭୁଜି। ଆଉ ମୋର୍ ନାତିକେ ଦେଖ, ଟରକ୍ ଆଉ ଇଟା କାଏଁ କାଏଁ ଗାଡ଼ି ଫେର୍ ଖୁଏ କାଇଞ୍ଚେ। ଏ ବିଲା, ଏଇ। ଭାତ, ଭାତ। ଭାତ। ବାଏ ବାଏ। ବାଏ ବାଏ କରିଦେ। ବାଏ ବାଏ କରିଦେ। ବାଏ ବାଏ କରିଦେ। ବାଏ ବାଏ କରିଦେ। ହଁ, ଭେରି ଗୁଡ୍। ବଡ଼ ହେଲେ ଦେଖବା ନା ବାବୁ। ଇଗରା ହେଲେ ବିହା ବୁହି ହେବେ ହେଲେ ତାଙ୍କର କନିଆ ମାନେ ଦେଖବେ। କଣ ଖାଉଛ ମୁନୁ? ମୁନୁ ବାବୁ, ଭାତ ଖାଉଛ? କାଁଟା ଏଟା, ଚିପ୍ସ? ଦିବା। ହଁ, ଖା, ଖା, ଖା। ଭଲ୍ ଲାଗୁଛେ ବାବୁ? ଏ ମୁନୁ। ହଇ ରେ, ଖାଉଛି ଲେ, ଖାଉଛି ଲେ, ଖାଉଛି ଲେ, ଖାଉଛି ଲେ। ଏଟା କାଁଟେ? ଏଟା କାଁଟେ ବାବୁ, ଏଟା କାଁଟେ? ହେଁ? କୋକୋ ଏ? ନି କହବାର୍ କିଛି। ରାତିର୍ ବେଲେ ବି ଇଟା ପ୍ରାଚୀ ଘରନେ ଖାନା ପିନା ଇଟା ହଉଛେ। ଆଉ ଖାନା ପିନା ଖାଇ ସାରସୁଁ ଆଉ ସବୁ ଧୁଆ ମଜା କରି ଦେସୁଁ ଆଉ ଇଟା ରାତିକା ପ୍ରାଚୀ ଘରନେ ବି ଶୁଇସୁଁ। କାଲକା ସଣ୍ଡେ, ସଣ୍ଡେ ଦିନ ବି କାଲ୍ ବି ଭୁଜି ହେବା, ମାନେ ଖାଲି କୁନୁଆ ମାନେ ପଲାବେ କହ ତ, ଖାଲି ଆମର୍ ଘରର୍ ଥିମୁ। ତାର୍ ପରେ ରାତିକା ଆମେ କ୍ୟାରମ୍ ଖେଲୁଥିଲୁ, ଭାଇ ବହେନ୍ ଗୁଟେ ଟିମ୍ ହେଇଥିଲୁ ଆଉ ଦାଦା ବହୁର ବେଟା ବେଟିଗୁରା ଗୁଟେ ଟିମ୍ ହେଇଥିଲେ। ବହୁତ ମଜା ଲାଗୁଥିଲା। ଲାଷ୍ଟ ଆଡ଼େ ଦେଇ ଦେଇଛେଁ ସେ କ୍ଲିପଟା, ଆପଣମାନେ ଦେଖବେ ଆଉ ବହୁତ ସାରା ଲାଇକ୍ କରବେ ଆଉ ନୂଆ ନୂଆ ଯେନ୍ ମାନେ ଥିବେ ସେମାନେ ସବସ୍କ୍ରାଇବ୍ କରିଦେବେ। ଏଥର ଖାଇସି କ। ହଁ, ଗୁଡ୍, ଗୁଡ୍, ଭେରି ଗୁଡ୍। ଠିକ୍ ଅଛି, ଠିକ୍ ଅଛି। ଏକରେ ଜିତିନି। ଇଏ ଭାଇ ତ କେତେ ବଢ଼ିଆ ମାରୁଛୁ। ସରି, ସରି, ସରି। ମାଟିଟା, ମାଟିଟା। ହଁ, ନିଜେ ତମର। ଆମେ ହିଁ ଜିତମୁ। ମାର, ମାର, ଆରାମ ସେ ମାର। ଏକରେ ନି ପାର। ଅଧାଗରା ବସିଛନ୍, ଅଧାଗରା ଶୁଇଛନ୍, ଅଧାଗରା ମୋବାଇଲ୍ ଦେଖୁଛନ୍, ଅଧାଗରା ଆମର୍ କ୍ୟାରମ୍ ଖେଲବାର୍ ଏନ୍ଜୟ କରୁଛନ୍। ତ ଇଟା ଭାଇ ବହେନ୍ ଭର୍ସେସ୍ ଭାଇ ବହେନ୍ ଇଟା ହେଇଥିଲା। ତ ଆମେ କିନି ହାରିଗଲୁଁ। ବେଲେ ମୋର୍ ଦାଦା ଆର ଦିନକା 300 ଟଙ୍କାର ଗୁପଚୁପ୍ ଖୁଆଲା ସବୁ ଛୁଆମାନକେ। ଆମେ ଜିତିଥିନୁ କହ ତ, ଲାଷ୍ଟ ମୋମେଣ୍ଟକେ ହାରିଗଲୁ। କିଛି ନାଇଁ, ମୁଇଁ ମାରିଦେବି। ହଁ, ଢୁକଲା।